ନମସ୍କାର, କେନ୍ତା ଅଛନ୍ ଆପଣମାନେ? ତ ଆମେ ବନାମା ଛୋଲେ। ତ ଛୋଲେ ବନାବାର୍ ଲାଗି ଦେଖୁନ୍, ମୁଇଁ ଚନାକେ କାଲି ରାତିରୁ ବତରେଇ ଦେଇଥିଲି। ମୁଇଁ ଇଟା 2 କପ୍ କାବୁଲି ଚନା ନେଇଛେଁ। ତାରପରେ ଇଟାକେ ଆମେ ପ୍ରେସର କୁକରରେ ସିଝାମା। ତ ସିଝାବାର୍ ଆଗରୁ ମୁଇଁ ଗୁଟେ ତେଜ୍ ପତ୍ତା ଦେଇଛେଁ ଏଥିରେ, ଆର୍ ଟିକେ ଡାଲଚିନି ନେଇଛେଁ, ଚାରଟା ଲବଙ୍ଗ ନେମି, ଆଉ ତିନଟା ଇଲାଚି ନେମି। ତାରପରେ ଆମେ ଗୁଟେ କପଡ଼ା ନେମା, କପଡ଼ାରେ 1 ଚାମଚ ଚାହା ଗୁଣ୍ଡ ଏଥିରେ ଦେମା। ଇଟା ଚାପତିଟା ଦେଲେ ଆକ୍ଚୁଆଲି କଲର୍ଟା ବହୁତ ବଢ଼ିଆ ଆଏସି, ହେଥିର୍ ଲାଗି ମୁଇଁ ଇଟା ୟୁଜ୍ କରିଛେଁ। ଗୁଟେ ଗଣ୍ଠି ପକେଇଦେମା କପଡ଼ାକେ, ଟିକେ ଜୋର୍ କରି ଗଣ୍ଠି ପକାବେ, ନାଇଁ ତ ଇଟା ଖୁଲିଯିବା। ତ ଗଣ୍ଠି ପକେଇକରି ଆମେ ସେହିଥିରେ ଏଟାକେ ଦେଇଦେମା। କର୍ମା, ଅଧା ଚାମଚ ନୁନ୍ ନେମା, ମୁଇଁ ଅଧା ଚାମଚ ବାଗି ନୁନ୍ ନେଇଛେଁ ଇଟା। ତାରପରେ ହେନ୍ତା ହି ଅଧା ଚାମଚ ବାଗି ହଲ୍ଦି ଦେମି ଏଥିରେ। ଆଉ ଏଟାକେ ଆମେ ସିଝେଇଦେମା, ଚାରଟାନୁ ପାଞ୍ଚଟା ସିଟି ତକ୍ ଏଟାକେ ଛାଡ଼ିଦେମା। ଦେଖୁନ୍, ଛୋଲେଟା ହେଇଯାଇଛେ ଆଉ ତାର୍ କଲର୍ଟା ବି ବଢ଼ିଆ ଦିଶୁଛେ। କର୍ମା, ଗୁଟେ କଢ଼େଇ ନେମା, କଢ଼େଇଟା ମାନେ ଗରମ ହେଲା ପରେ 3 ଟେବଲ୍ ସ୍ପୁନ୍ ମୁଇଁ ଦେଇଛେଁ ତେଲ୍। ତେଲ୍ ଦେଇ ସାରଲା ପରେ ମୁଇଁ ଛୋଟ୍ ମିଡ଼ିୟମ୍ ସାଇଜ୍ର ପିଆଜକେ ଛୋଟ୍ ଛୋଟ୍ କରି କାଟି ଦେଇଥିଲି, ତ ତାପରେ ତାକେ ଦେଇଛେଁ ଏଥିରେ। ପିଆଜଟା ଟିକେ ଭାଜି ଦେବେ ଭଲ୍ କରି। ପିଆଜଟା ଭାଜି ହେଇଯିବା ଟିକେ। ତାରପରେ ଆମେ ଇନୁ କାଁ କର୍ମା, ଅଦା ଲେସୁନ୍ ପେଷ୍ଟ ମୁଇଁ ରଖିଥିଲି ଆଗରୁ ବାଟି କରି, ତ ମୁଇଁ ସେଟାକେ ଇନ ଦେଇଛେଁ। 3 ଟେବଲ୍ ସ୍ପୁନ୍ ଦେଇଛେଁ ମାନେ ଅଦା ଲେସୁନ୍ ପେଷ୍ଟ, ତାକେ ଟିକେ ଭାଜିଦେମା ଭଲ୍ କରି। ଭାଜି ହେଇ ସାରବା, ତାରପରେ ମୁଇଁ ଗୁଟେ ମିଡ଼ିୟମ୍ ସାଇଜ୍ର ଟମାଟରକେ ଇଟା ଦେଇ ଦେଇଛେଁ। ଆପଣମାନେ ଚାହିଁଲେ ଟମାଟରକେ ଗ୍ରାଇଣ୍ଡ କରି କରି ବି ନେଇପାରବେ। ଟିକେ ଭାଜିଦେମା ଇଟା ଟମାଟର ବିଲବାର୍ ତକ୍। ଟମାଟରଟା ହେଇଗଲାନ, ପୁରା ବିଲି ଯାଇଛେ। ତାପରେ ଇନ କାଁ କର୍ମା, 1 ଚାମଚ ଜିରା ଗୁଣ୍ଡ ଆଉ 1 ଚାମଚ ଧନିଆ ଗୁଣ୍ଡ ଆମେ ଇନ ୟୁଜ୍ କର୍ମା। ତାପରେ ସେଇଟାକେ ମିଶେଇ ଦେଲି। 1 ଚାମଚ ଚିନି ନେଇଛେଁ ମୁଇଁ, ଆଉ ଅଧା ଚାମଚ ନୁନ୍ ନେମି, କାରଣ ନୁନ୍ ଆମେ ଆଗରୁ ବି ୟୁଜ୍ କରିଥିଲା ସିଝାଲା ବେଲେ, ତ ଇନ ମୁଇଁ କମ୍ ୟୁଜ୍ କରୁଛେଁ। ତାରପରେ ଆମେ କଞ୍ଚା ମିର୍ଚା ମୁଇଁ ନେଇଛେଁ ଇଟା ଚାରଟା। କଞ୍ଚା ମିର୍ଚା ଏଥିର୍ ଲାଗି ନଉଛେଁ, କାରଣ ସ୍ମେଲଟା ବହୁତ ଭଲ୍ ଆଏସି, ଜଲାଏ ନାଇଁ, ମାନେ ଖାଲି ସ୍ମେଲ୍ ଲାଗି ଇଟା ମୁଇଁ ଚାରଟା ମିର୍ଚା ନେଇଛେଁ। ତାପରେ ଯେନ୍ ରଖିଥିମା ଚନା, ଖାଲି ଚନାକେ ଆମେ ଇହାଦେକା ଦେମା। ଚନାର ପାନିଟା ଆମେ ପଛେ ୟୁଜ୍ କର୍ମା, ତ ପହିଲା ଆମେ ଚନାକେ ଦେମା। ଚନା ଦେଇକରି ଟିକେ ଘାଟି ଦେମା। ତାରପରେ ମୁଇଁ ଇନ ଜିରା ଗୁଣ୍ଡ 1 ଚାମଚ ନେଇଛେଁ। ଜିରା ଗୁଣ୍ଡ ମାନେ ହେଲା ପହିଲାନୁ ମୁଇଁ ଜିରାକେ ଭାଜି ଦେଇଥିଲି ଆଉ ତାକେ ଗ୍ରାଇଣ୍ଡ କରିଦେଇଥିଲି, ଗୁଟା ଭାଜି କରି ଗ୍ରାଇଣ୍ଡ କରିଦେଇଥିଲି। ତାରପରେ 1 ଚାମଚ ନେଲା ପରେ ସେଟା ଟିକେ ଘାଣ୍ଟି ଦେଲି ଆଉ 2 ମିନିଟ୍ ଲାଗି ତାକେ ଛାଡ଼ିଦେଲି ଢାପି କରି। ଦେଖୁନ୍, ଚନାଟା ହେଇଯାଇଥିଲା। ତ ତାରପରେ ଇହାଦେ ଆମେ କାଣା କର୍ମା, ଯେନ୍ ଆମେ ସିଝେଇଥିଲା ଚନା, ଛୋଲେକେ ଯେନ୍ ସିଝେଇଥିଲା, ତାର୍ ପାନିଟା ଇହାଦେକା ୟୁଜ୍ କର୍ମା। ତାର୍ ହି ପାନି ୟୁଜ୍ କରବେ କଲର୍ ଲାଗି। ତ ମୁଇଁ ଇଟା ତାର୍ ପାନି ୟୁଜ୍ କଲି, ଟିକେ ମାନେ ଘାଣ୍ଟି ଦେମି ତାକେ, ଆଉ 2 ମିନିଟ୍ ଲାଗି ଢାପି ଦେମି ଫେର୍। ଆଉ ତାରପରେ ମୋର୍ ଛୋଲେଟା ରେଡ଼ି ହେଇଯିବା। ଆପଣମାନେ ଏଇଟା ନିଶ୍ଚୟ ଟ୍ରାଏ କରବେ ଘରେ, ଆଉ ମତେ କମେଣ୍ଟ ବକ୍ସରେ ବତାବେ କି କେନ୍ତା ଲାଗଲା ଯେ। Thank you.